ବାଏ। ଅଛେ କେନ୍ ଗାଡ଼ି ଆମର୍? ନାଇଁ ନ? ବେଲେ ଗଲା। ଅଟୋରେ ପଲାମା। ଅଟୋ। ବାପା ସାଙ୍ଗେ ଯିବୁ, ସ୍କୁଟିରେ ପଲାବୁ, ଆମେ ପଛେ ଫେର୍ ଯିମୁ ନ। ଆଜି ସକାଲୁ ସକାଲୁ ଗଲାନ କେଁ ହେଲେ? କାଣା? ହ୍ୟାଲୋ ଫ୍ରେଣ୍ଡସ୍, ତମକୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ଇହାଦେ ନିକେ ଇଟା 7:30 ବାଜିଛେ, ଆଉ ଏତ୍କି ଥଣ୍ଡା ନି କହନ, ପୁରାପୁରି ବହୁତ ଥଣ୍ଡା। ଇଟା ଦେଖୁନ୍ ଝୁଟି, ଯେନ୍ଟା କି ମୁଇଁ ଦେଇଥିଲି, ଇଟା ସବୁ ଇହାଦେ ଯାଉଛେଁ ବନ୍ଧେଇ ବୁନ୍ଧେଇ କରି ମେଟାମି। ଆଉ ସେ ମାଉସୀ ତ ନି ଆଏବାର୍, ତାକର୍ ଆଜି କେତେ ଦିନ ହେଲାନ ଯେ କିଏ ଜାନା, 4 ଦିନ ମାତ୍ର ହଉଛେ, ବେଲେ ଲାଗ୍ବା ତାଲି 5, ଯେନ୍ତା ମିନିମମ୍ 10 ଦିନ ତ ଯେନ୍ତା ହେଲେ ବି ଲାଗ୍ସି ସଫା ସୁତର୍ ହେବାର୍ ଲାଗି। ବେଲେ ଯାଉଛେଁ, ହେଟା ଘର୍ ଅଧା ବନ୍ଧେଇଛେଁ, ସକାଲୁ ଜଲ୍ଦି ଜଲ୍ଦି କାମ୍ ସାର୍ସି ବୋଲିକିରି। ବେଲେ ଆଜି ଇଶାର ଆନୁଆଲ୍ ଫଙ୍କସନ୍ ଅଛେ, ତାର୍ ସ୍କୁଲ୍କେ ଯିବାର୍ ଅଛେ, ବେଲେ ଜଲ୍ଦି ଜଲ୍ଦି କାମ୍ ସାର୍ଲେ ଯାଇକିରି 2 ବଜେ ଆଡ଼େ ସିଆଡ଼େ ଯିବାର୍ ଅଛେ। ତାକେ ରେଡ଼ି ହେବା, ମେକଅପ୍ କଲେ ଯାଇକିରି ଫେର୍ କଲେ ବେଲେ ନିଜେ ମେକଅପ୍ ହେବା। ହଁ, ତ ବଡ଼୍ ହେଇଗଲାନ, ଆଉ କିଛି ଟେନସନ୍ ନାଇନ। ଇହାଦେ ରିଶାର ଖାଲି ଟେନସନ୍, ଆଉ ଇଶାର କିଛି ବି ଟେନସନ୍ ନାଇନ। ତାର୍ ସେ ପଢ଼ାପଢ଼ି କରୁଛେ, ତାର୍ ସବୁ ସେ କରୁଛେ। ବେଲେ ଟିକେ ପାଖେ ଥିବାକେ ତ ପଡ଼ବା, ମେକଅପ୍ ହେବା କେନ୍ତା କରି କାଣା ହେବା ଯେ, ନିଜେ ମେକଅପ୍ ହେମି ବଏଲା। ଆଉ ହେଟା ସ୍କୁଲ୍କେ ଯିବା 2 ବଜେ, ଆଉ ଆମେ ଯିମୁ 2:30, 3 ବଜେ ଆଡ଼େ, ଯେନ୍ଟା ପ୍ରୋଗ୍ରାମ୍ ଷ୍ଟାର୍ଟ ହେବା। ଆଉ ଇଶାର ସରଲେ ପଲେଇ ଆସ୍ମୁ, ଏତେ ଥଣ୍ଡା ଥି କେତେ ଲାଷ୍ଟ ତକ୍ ତ ରହି ନି ହୁଏ। ଇତାକେ ଫେର୍ ନେଇକରି ଯିବାକେ ପଡ଼ବା, ରିଶାକେ। ଆଉ ନାନୀ ଘରେ ଫେର୍ ଗାଁକେ ଯିବେ କି କେନ୍ତା କରବେ ଯେ କିଏ ଜାନେ। ବେଲେ ସେଥିର୍ ଲାଗି ଆଉ ମୁଇଁ ଆଉ ସନ୍ଧ୍ୟାରେ ଚାଲି ଚୁଲା ବି ନି ପାରବାର୍ ନ, ଆଉ ଇତାକେ କେନେ ରଖବାର୍ ଲାଗି କେହି ବି ନାଇନ। ବେଲେ ବଡ଼ା ହଇରାଣ ହେଇଯାଉଛେଁ, ପୁରା ବିତବିତା କରିଦଉଛେ। ବେଲେ ମୁଇଁ ନିକେ କେନ୍କେ ବୁଲି ବୁଲା ଯିବାର୍ ଲାଗି ମତେ ଭଲ୍ ନି ଲାଗେ। ଆଉ ନାନୀ ଥିଲେ ନିକେ, ନାନୀ ପାଖେ ଥିଲେ ବେଣୁ ଘରକେ ଯାଏସନ୍ କି କେନ୍ ଆଡ଼େ ବାହାରେ ବୁଲାବୁଲି ଟିକେ କରସନ୍ ଯେ ନିକେ, ରିଶାକେ ଭଲ୍ ଲାଗ୍ସି। ଆଉ ମୁଇଁ ପୁରା ସେ ବେଡରୁମ୍ ଭିତରେ କେତେ ଜଣ ଗୁଟେ ଛୁଆଟେ କେତେ ହେଲେ ଖେଲବା, କେତେ କାଣା ହେବା, ଅତି ବିତବିତା ହେଇକରି ନିକେ ଫିକା ଫୁକି କରବା ବେଲେ ଏତକର୍ ପିଟା ମରା ଷ୍ଟାର୍ଟ ହେଇଯାଏସି ଦୁଇ ମା ଝି ଭିତରେ। ଏନ୍ତା ଏକା। ତ ଚାଲୁନ୍ ଫିର୍ ମୁଇଁ କାମ୍ ଧାମ୍ ଟିକେ ସାର୍ସି, ଆଉ ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଆଜି ନିକେ ଲାଇନ୍ ଯାଇଛେ, ଲାଇନ୍ ନିନ ଘରେ। ଆଉ ଇଟା ଗନ୍ଧରି ଶାଗ୍, ବୋଇଲେ ଚନା ଶାଗ୍। ଆମେ ତ ଗୁରସ୍ ଦେଇକି ରାନ୍ଧସୁଁ, ବାଇଗନ୍, ସେମି, ଗୁରସ୍ ଦେଇକି ରାନ୍ଧସୁଁ। ଆଉ ଇଆଡ଼େ ଇଟା ପାତଲଘଣ୍ଟା ଖଟା, କେତେ ମିର୍ଚା ଦେଇଛେଁ ଦେଖୁନ୍। ତାର ଖଟାର ମିର୍ଚା ବହୁତ ବଢ଼ିଆ ଲାଗ୍ସି। ଇଟା ପୁରା ଭଲସେ ସିଝି ଯିବା ମିର୍ଚା ମାନେ, ଧନିଆ ପତର୍ ଦେଇକରି। ଇଆଡ଼େ ଇଟା ନାନୀ ଭାତ୍ ରାନ୍ଧିକରି ଗଲେନ, ସେ ଗୁଟେ କାମରେ ଯାଇଛନ୍। ଡାଲି ଆଉ ଇଟା ପନିର ତରକାରୀ। ଆଉ ଇଟା ଅଲତା ଲଗେଇ ଯାଇଥିଲି, ଇଟା ଗଲା, ଗଲା। ହଁ, ଜାନବାର ହଉଥିସୁ ନା ସବୁଥିରେ। ଦେଖୋ। ଇହାଦେ ରେଡ଼ି ହେଇଯିବା। ଆଉ ଇହାଦେ ନିକେ 11:30, କେତେ ବେଲା ନା? 12 ବେଲା। 12। କେତେବେଲେ ଖାଇବ ପିଇବ ଦେଖୁଛ କି ନାଇଁ? ଚାଲଲି ମୁଇଁ ରେଡ଼ି ହେଇକି ନା। ना कलर का एक मंगाना चाहिए। मैं साड़ी पहनती हूँ ना, साड़ी में ऐसे करके क्या करना, तो इसका छोड़ दे। मैं कान का पहन के नहीं आई, मुझे कान का बिंदी और बहुत ही अच्छा। ଆଉ ଇହାଦେ ଇଟା ରେଡ଼ି ହଉଛେ। ତାର୍ ସାମାନ ପତର ଦେଖୁନ୍ ମେକଅପ୍ର। ଏ କପିରାଇଟ୍ ପଡ଼ବା। କପିରାଇଟ୍ ଭିତରେ ନି ପଡ଼େ। कपड़ा पहनूंगी। जल्दी खा पियो ना फिर। खाना बन गया? ମଛଲି ଖାଲି ବନବାର ବାକି ଅଛି। खा लियो, रहने दे। ଆଉ ଦାଏଲ୍ ଭାତ୍ ଖାଏମା। ଖଟା ବନେଇଛେଁ, ଶାଗ୍ ବନେଇଛେଁ। ଦାଏଲ୍, ଭାତ୍, ଶାଗ୍ ବନେଇଛେଁ, ଖଟା, ପନିର୍ ବନା ହେଇଛେ। वो तू खा, पनीर और मशरूम से मैं दूर रहती हूँ, एलर्जी है मेरे को। ये ଆଜି ନିକେ ଆମେ ପୁରା ବହୁତ ବଡ଼ ମାଛ୍ ଗୁଟେ ଇଟା ଆନିଛୁଁ, ବେଲେ ନିକେ ଇଟା କେନ୍ ଗାଁରୁ ଇଟା ଇମାନେ ଆନିଛନ୍। ବେଲେ ନିକେ ସେ ଯେନ୍ ମାଛ୍ ଆମର୍ ଛକେ ଯେନ୍ କାଟସନ୍, ସେ ବିକି ବୁକା କରି ସେ ପଲେଇଥିଲେ ନ, ବେଲେ ନିକେ ଇଟା ନିଜକେ କାଟବାକେ ପଡ଼ଲା। ମୁଇଁ ମୋର୍ ଜୀବନରେ କେଭେ ବି ମାଛ୍ ନି କାଟି, ସେଟା ଫାର୍ଷ୍ଟ ଟାଇମ୍ ମାଛ୍ କାଟୁଛେଁ। ଆଉ ମୋର୍ ଦିହର୍ ପୁରା ଅଧା ବଲ୍ ପଲେଇଗଲା, ପୁରା ଏନ୍ତା ଲାଗ୍ସି ମାଛ୍, ମୁଇଁ ତ ନି ଖାଇଲେ ନି ଖାଇଥିତି ବୁଆ, ଏନ୍ତା ଲାଗ୍ସି ବୋଲି ନିକେ ଏନ୍ତେ କେତେବେଲେ ବି ସେ କଟୁ ନି ଥାଇ। ଆଉ ମୁଡ଼୍ ତ ମୁଇଁ କାଟି ଏକା ନି ପାରଲି, ଆଉ ହେନ୍ତା ଏକା ଗୁଟା ଏକା ମୁଡ଼୍ ହେଟା ସଫାସୁଫି କରିଦେଲି। ଆଉ ନିକେ ମାଛ୍ ଖାଇବାର୍ ପୁରା ମଜା ବାହାରି ଯାଇଛେ ଆଜି। ଆଉ ମୁଇଁ କାଟଲି ଯେ ନିକେ ଟେଷ୍ଟ ବି ନି ଲାଗ୍ଲା ଭଳିଆ ଲାଗ୍ଲା ମତେ। ପୁରା ସେ ଯେନ୍ କଟେଇ ରାନ୍ଧସୁଁ ସବୁ ସମାନ ସାଇଜ୍ ଥିସି, ଇଟା କେନ୍ଟା ମୁଟା ହେଇଗଲା, କେନ୍ଟା ପତଲା ହେଇଗଲା, ସବୁ ଏନ୍ତା କରି କାଟିଛେଁ ପୁରା। ଆଉ ମୁଡ଼୍ କେ ମୁଇଁ କାଟି ଏକା ନି ପାରଲି, ଆର୍ ସବୁ ଭିତର୍ ଭଲସେ ସଫା କରିଦେଲି ପୁରା, ଯାହା ଶରୀରରେ ତାକତ୍ ଥିଲା ନିକେ ସବୁ ଲଗେଇ କରି। ଆଉ ହେଟା ସବୁ ଧୁଇ ଧୁଆ ଦେମି ଇହାଦେ। ମୋଟା ଲୋକ୍ ମାନେ ଏନ୍ତା ଭାଗ୍ୟବାନ ଥୋଡ଼ି ନା ଅଛନ୍। मैं मोटी नहीं लग रही? हाँ? ଗୁଟେ ଥିବା। हाँ, बिल्कुल। କାଟି ବି ନି ପାରେ ମୁଇଁ। ମୁଇଁ ବନାମି ଏଟାକେ। ଏଟାକେ? କାଣା? वैसे ही सरसों वरसों सब दे के, फ्राई करके। ତ ଇଟା ଦେଖୁନ୍, ଇଟା ମାଛ୍ ଛାନୁଛୁଁ ପୁରାପୁରି। ମାଛ୍ ନିକେ ଯେନ୍ କାଟଲି, ମୋର୍ ଅଧା ବଲ୍ ପଲେଇଗଲା ଲାଗଲା। ମୁଇଁ ମୋର୍ ଜୀବନରେ ମୁଇଁ ଫାର୍ଷ୍ଟ ଟାଇମ୍ ମାଛ୍ କାଟିଛେଁ। ଆଉ ଇଟା ମାଛ୍ ଭଜା ଚାଲିଛେ। ଆଉ ମୁଡ଼୍ ତ ମୁଇଁ କାଟି ଏକା ନି ପାରଲି, ହେନ୍ତା ଗୋଲ୍ ଏକା ଅଛେ ନ ମୁଡ଼୍। ଆଉ ଇଆଡ଼େ ଯେ ଲାଇନ୍ ନିନ, ମସଲା ନିନ, ବେଲେ କଲ୍ୟାଣୀ ଯାଇଛେ ହେଟା ଦୁକାନକେ ମସଲା, ବେଲେ ଯେନ୍ ବଟା ମସଲା ନି ଥିସି କେଁ, ଯେନ୍ ମିକ୍ସ ବାଲା, ଅଦା ଆଉ ଯେନ୍ ଲେସୁନ୍‌ର, ସେଟା ଘିନି ଯାଇଛେ। ଇଆଡ଼େ ନିକେ ଇଟା ଦେଖୁନ୍, ଇଟା ମୁଇଁ କାଟି ବି ନି ପାରଲି, ଆଉ ଧୁଇ ଦେଇଛେଁ ଭଲସେ। ଆଉ ଇଟା ମାନେ କାଣା ମାନେ ବାହାରଲା, ଇଟା ଚର୍ବି କି କାଣା ଯେ କେ ଜାନେ, ଅଣ୍ଡା ବି ତ ନି ଲାଗ୍ବାର୍। ତ ଏଟା ଦେଖମା ଯେ ପଛେ ଲାଷ୍ଟ ତାୱାରେ ଭାଜିଲେ ଯଦି ହେବା ବେଲେ ମାଂସ ଭଲିଆଟା। ଆଉ ଇଆଡ଼େ ଇଟା ରେଡ଼ି ହଉଛେ। କାଣା? ହଁ। ଲାଇନ୍ ଯେ ନାଇଁ ନ, ପୁରା ଘର ଦୁଆର ଅନ୍ଧାର। ଏ, ର, ର, ର। ଇଟା ଲଗାଲେ ଚଲବା? ବଡ଼ଟା ଲଗା, ବଡ଼ଟା ଲଗାସନ୍। ଆଉ ଇଟା ମାଛ୍ କାଟିଥିଲି ଯେ ବିଲେଇ ଆସିକରି ଖାଉଛେ। କାଁ ହେଲା? ଆଉ ଇସା ରେଡ଼ି ହେଇଗଲାନ। ଭଲ୍ ଦିଶୁଛୁ ରେ ମାମା। କାନରଟା ପିନ୍ଧିଦେବୁ ଯା। ନାଇଁ, ନାଇଁ, କାନରଟା କାଏଁ ଯେ ପିନ୍ଧିସି କହୁଛି। ଇଆଡ଼େ ଦେଖ। କାଁ ରେ ପୋଜ୍ ଦେମି? ଆଜି ଆମେ ଯେତେ ହରବର ତରବର ଥି ଇଟା ଖାଉଛୁଁ, ଆର୍ କେଭେ ବି ନି ଖାଇ ଏତ୍କି ହରବର ଥି 2 ମିନିଟ୍‌ରେ ଖାଇ ଦେଇଛୁଁ ଇଟା। ଆଉ ପୁରା ଇସା ନିକେ ଏତେ ପୁରା ଚାଲ ଚାଲ ଟାଇମ୍ ହେଇଗଲାନ ବୋଲିକରି ନିକେ ଯେନ୍ତା ହଇରାଣ କଲା ଯେ ନିକେ 2 ବଜେ, ଆମକୁ 1:30 ବଜେ ଡାକିଛନ୍, 2 ବାଜିଗଲାନ ବୋଲିକରି ପୁରା ଏତେ ହରବର କଲା ଯେ ପୁରା ଯେହିଁ ତେହିଁ କରି ପୁରା ଫଟାଫଟ ଖାଇଦେଲୁଁ। ଆର୍ ହେଟା ପଲାଲୁ ହେଟା ବେଲେ ସ୍କୁଲ ଟାଇମ୍ ହେଇଥିଲାନ ବୋଲିକରି। ଦେଖଲା ବେଲକେ ସେନେ 5 ବଜେ ସବୁ ଷ୍ଟାର୍ଟ ହେଇଛେ, ଆଉ 2 ବଜେନୁ ନେଇକରି ଆମେ ପୁରା ହେନେ ବସି ବସିକରି ପୁରା ଅଥା ହେଇଯାଇଛୁଁ ତାକର୍ ସ୍କୁଲ ଥି। ଆଉ ଏନ୍ତା ଏକା ହରବର କରୁଥିଲା, ନିଜେ ବାହାରି ବୁହୁରା ଦେଇକରି ଭାତ୍ ଭୁତି ତ ଖାଏଲାନି କିଛି ନି, ଆଉ ଚାଲ ଚାଲ ବୋଲିକରି ପୁରା ଅଥା କରିଦେଲା। ଆଉ ଏଇଟା ମାଛ୍ ତରକାରୀଟା କଲ୍ୟାଣୀ ରାନ୍ଧଲା। ଏଇଟା ଫେର୍ ମସଲା ଆମେ ସେ ବଟା ମସଲା ଘିନି ଆନଲୁ ଦୁକାନୁ, ବେଲେ ସେ ଲାଇନ୍ ଥାଇନି, ଲାଇନ୍ ଇହାଦେ ଏଇଟା ଆସ୍ଲା ଜଷ୍ଟ, ଆମେ ଖାଏଲା ବେଲେ ଏକା ଲାଇନ୍ ଆସ୍ଲା 2 ବଜେ, ବେଲେ ଇହାଦେ ଏଇଟା ବାହାରି ବୁହୁରା କରି ଫେର୍ ଘେ ସ୍କୁଲ ଯିମୁ। ଆଉ ରିଶାକେ ବି ନେଇକରି ଯିମୁ, ରିଶାକେ କେହି ରଖବାର୍ ଲୋକ୍ ନାଇନ। ଆଉ ଏଇଟା ଚାଲୁନ୍ ଫିର୍ ତାର୍ ଫଙ୍କସନ୍ ଦେଖିଯିମା। ଏଇଟା ଘରୁ ବାହାରଲୁନ, ଆଉ ଆଗାଡ଼େ ହେଟା ଇଶା ବସିଛେ, ତାର୍ ବାପା ଚଲଉଛନ୍, ଆଉ କଲ୍ୟାଣୀ ରିଶା ମୁଇଁ କରି ପଛଆଡ଼େ ଅଛୁ। नीला, नीला। ଏନେ ଅଟକେଇ ଦିଅ ନା, କେତେ କେନେ ବେକ୍ କରବ ଫେର୍ ଗାଡ଼ି? କେତେ ପାସେ ଅଛେ ନା? ତଥାପି 1000 ଟଙ୍କା ନେସି ଅଟୋ ବାଲା। ଇନକେ ଆବା କେ? 1000? 500। ସ୍କୁଲର ତ। ଆଚ୍ଛା। ହେ, ହେଟା ଡ୍ରାଇଭର ବି ନିନ। तूने मुझे डरा दिया। मैं सोची अभी। ଆଉ ଇଟା ଦେଖୁନ୍, ଇଟା ଆମେ ପଲେଇ ଆସ୍ଲୁନ ତାକର୍ ସେ ଯେନ୍ ଫଙ୍କସନ୍ ହେଲା ଷ୍ଟେଜ୍ ପାଖେ। ଆଉ ଇହାଦେ ସମସ୍ତେ ଆସି ବସୁଛନ୍। ଆମେ ଇଟା 2 ବଜେ ପହଞ୍ଚିଥିଲୁନ, ଆଉ କେନ୍ତା କରି ଆମକୁ ସାମ୍ନା ଫାଲର୍ ସିଟ୍ ମିଲିଗଲା, ଭଲସେ ଦେଖି ହେବା। ଆଉ ଇଟା କଲ୍ୟାଣୀ ଆସିକରି ସିଟ୍ ପୁରା ଆବୋରି ଦେଇଥିଲାନ। ଆଉ ଟିକେ ଯଦି ଲେଟ୍ ହେଇଥିତୁ ବେଲେ ନିକେ ଆଉ ସିଟ୍ ଫିଟ୍ କିଛି ନି ପାଇଥିତୁ, ପୁରାପୁରି ଲାଷ୍ଟକେ ଯିବାକେ ପଡ଼ିଥିତା। ଆଉ ଦେଖୁନ୍, କେତେ ସମସ୍ତେ ଆସିଗଲେନ। ଆଉ ଇଟା ପୁରା ବାହାରେ, ବୋଇଲେ ଶୀତ୍ କରବା ଆଉ ଟିକେ ଗଲେ, ଖରା ପଲେଇ ଗଲେ। ଆଉ ଇ ଜାଗାରେ ନିକେ ଇଟା ଟିକେ ମେଲା ଜାଗାରେ ସ୍କୁଲ ଅଛେ, ବେଲେ ନିକେ ବହୁତ ଥଣ୍ଡା ଲାଗ୍ସି। ତାପରେ ଇଟା କିଛି ଷ୍ଟାର୍ଟ ବି ନାଇଁ ହେବାର୍ ତାଲି, ତାକର୍ ଯେନ୍ ଚିଫ୍ ଗେଷ୍ଟ ମାନେ ବି ନାଇଁ ଆସବାର୍ ତାଲି। ଆଉ ଆମେ ପୁରା ଏତେ ଜଲ୍ଦି ଆସିକରି ଇନ ପୁରାପୁରି ବସି ବସି 3 ଘଣ୍ଟାରେ ବସିଛୁଁ। 2 ବଜେ ଆସ୍ଲୁ ଆଉ 5 ବଜେ ତକର୍ ସବୁ ଷ୍ଟାର୍ଟ ହେଇଛେ। ମଜା କାଣା ଅଛି? ନମସ୍ତେ ତୁଇ ନି ମିଶିକେ? Hello, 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 hello. जन्नत, देखना। We have been following a tradition of welcoming all our guests, always with a green welcome in the form of a potted plant to sensitize the public at large that how we have to nurture our mother planet, how we should preserve the planet. And you should mark it, sir, one of the student of our school, Udit Kshatriya, has done a sketch. ଆଉ ରିଶାକେ ଦେଖୁନ୍, ସେ ଶୁଇ ପଡ଼ଲା। ତାପରେ ଧରି ଧରିକରି ଅଥା ଲାଗଲା ଯେନ୍ତା। ତାପରେ ମଝିରେ ଚେୟାର ଗୁଟେ ଇଶାର୍ ଲାଗି ହେଟା ଆବରିଥିଲୁ, ବେଲେ ସେନେ ହେଟା ଲମ୍ବା କରିକି ତାହାକେ ହେଟା ଶୁଏଇ ଦେଇଛୁଁ। ଆଉ ଘରେ ଶୁଏଇ ଦେଇଥିଲେ ନିକେ ଭଲ୍ ହେଇଥିତା, ପୁରା ବଡ଼ା ହଇରାଣ ହେଲା। Shreyasi and company. ଏମାନେ ତ ସବୁ ଠିଆ ହେଇଯିବେ, ଦେଖିବୁ। କର ତ, ହାଡୁ କର ତ, ସାଡୁ। ଫାଷ୍ଟ ସମକୁ ପ୍ରାଇଜ୍ ଦିଆହେଲା, ଆଉ ତାପରେ ନିକେ ଓପନିଂ ସଙ୍ଗ୍ ହେଲା। ତାପରେ ଇଟା ଏମାନଙ୍କର ଓଡ଼ିଶୀ ଡ୍ୟାନ୍ସ ଥିଲା ଫାଷ୍ଟରେ, ଆଉ ଇଟା ଆହେ ନୀଳ ଶୈଳ ଡ୍ୟାନ୍ସ କରୁଛନ୍, ଆଉ କପିରାଇଟ୍ ପଡ଼ବା ବୋଲିକିରି ମୁଇଁ ହେଟା ମ୍ୟୁଟ୍ କରିଦେଲି, ଆଉ ଭଏସ୍ ଓଭର୍ ଦେଇ ଦଉଛେଁ। ଆଉ ଇ ଭିତରୁ ଇଶା କେନ୍ଟା ଯେ ଆପଣମାନେ କମେଣ୍ଟ କରୁନ୍। ସବୁ ଛୁଆ ସମାନ ଦିଶୁଛନ୍ ଦୂରୁ। ଆଉ ହେଟା ନିକେ ଦେଖୁନ୍, ସାମ୍ନାରେ କେହି ବସି ନି ଥାଇ, ଯେତେ ଇଟା ଗେଷ୍ଟ ମାନଙ୍କର ଲାଗି ଇଟା ଥିଲା, ବାକି ପଛାଡ଼ର୍ ବି ସମସ୍ତେ ଚେୟାର ମାନେ ଆନିକରି ନିକେ ଆଗାଡ଼େ ପୁରାପୁରି ଫୁଲ୍ ହେଇଗଲେ। ହେଲେ ସାଇଡ଼୍ରୁ ନି ଦିଶଲା ବୋଲିକିରି ନିକେ ଭଲସେ ସୁଟିଂ କରି ନି ହେଲା, ସେଥିର୍ଲାଗି ଇଟା କଲ୍ୟାଣୀ ନିକେ ତାର୍ ସାମ୍ନାକେ ଇଟା ଯାଇକରି ଇଟା ଭିଡ଼ିଓ ବନେଇଛେ। ଆଉ ବହୁତ ବଢ଼ିଆ ନାଚୁଥିଲେ ସମସ୍ତେ। ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ନି ଲାଗବାର୍ ବୋଲିକିରି ଦୁଇ ତିନ୍ ଲୋକ୍ କମେଣ୍ଟ କରୁଛନ୍, ବେଲେ ବୋର୍ ଲାଗୁଛେ ଆଉ ତମର୍ ଭିଡ଼ିଓ ଆଉ ନି ଭଲ୍ ଲାଗବାର୍ ନ, ପହେଲା ଭଲ୍ ଲାଗୁଥିଲା ବୋଲୁଥିଲେ। ବେଲେ ମୁଇଁ କାଣା କରମି ଯେ ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗବା ଯେ? ଯେନ୍ ମାନେ ଆପଣ କମେଣ୍ଟ କରୁଛନ୍, ମତେ ଟିକେ ଆଉ ଥରେ ପ୍ଲିଜ୍ କମେଣ୍ଟ କରବେ। ଆଉ ମୁଇଁ ଗୁଟେ ହାଉସ୍ ୱାଇଫ୍ ଏ, ମୋର୍ ଛୁଆ ପିଲା ଇ ସବୁ ଘର୍ ଭିତରେ ଏକା ମୋର୍ ସକାଲୁ ରାଏତ୍ କଟି ଯାଏସି। ଆଉ ହଜବେଣ୍ଡର ସପୋର୍ଟ ସବୁଥିରୁ ବଡ଼୍ ଜିନିଷ୍। ଇଏ ସବୁବେଲେ ବିଜି ଥିସନ୍, ସବୁବେଲେ ବାହାରକେ ବୁଲି ଯିବାର୍ଟା, ଆଜି ଚାଟ୍ ଖାଇଯାଅ। ଯେନ୍ ହଜବେଣ୍ଡ ମାନେ ସପୋର୍ଟ କରସନ୍, ସେମାନେ ମାନେ ଭିଡ଼ିଓ ବନାବା ଲାଗି ଏକା କେନ୍ ଦିନେ ଗୁପଚୁପ୍ ଖାଇଗଲେ, କେନ୍ ଦିନେ ଚାଟ୍ ଖାଇଗଲେ, କେନ୍ ଦିନେ କାଣା ଘିନି ଗଲେ, ପୁରା ଧରି ଧରିକିରି ସମସ୍ତେ ବୁଲୁଛନ୍। ବାକି ଆମର୍ ହେନ୍ତା କିଛି ନାଇଁ। ଯେତେବେଲେ ବି ଆପଣମାନେ ଦେଖୁଥିବେ, ମୁଇଁ ଯେନ୍କେ ବି ଯାଏସି, ପ୍ରାୟ ଟାଇମ୍ ଏକ୍ଲା ଯାଏସି। ଏକ୍ଲା ସପିଂ କରି ଗଲେ ବି ଏକ୍ଲା, ଯେନ୍କେ ଗଲେ ବି ଆମେ ମା ଝି ଏକା ଯାଏସୁଁ। ଆଉ କେନ୍ତା କରି ଭିଡ଼ିଓ ବନାମି ଆର୍ ଆପଣମାନଙ୍କୁ କେନ୍ତା ଭଲ୍ ଲାଗ୍ବା ଯେ ଆପଣମାନେ କମେଣ୍ଟ କରୁନ୍। ଆଉ ଯେତ୍କି ହେଇପାରସି ତ ମୁଇଁ କରବାର୍ ଲାଗି ଚେଷ୍ଟା କରସି। ବାକି କାଁ କରବେ, ଘରର୍ ଭିଡ଼ିଓ ହେଲେ ଆପଣମାନେ କେତେ ଦେଖିବେ, ଆଉ ବାହାରେ ବୁଲ୍ଲାଟା, ସବୁଆଡ଼େ ବୁଲି ବୁଲା ସମସ୍ତେ ଯେନ୍‌ମାନେ ବି ଭିଡ଼ିଓ ବନଉଛନ୍, ବହୁତ ବ୍ଲଗରମାନଙ୍କୁ ଦେଖିଛେଁ, କେତେ ବୁଲୁଥିସନ୍, କେତେ ପୁରା ଆଜି ଇନକେ ଗଲେ, କାଲି ସେନକେ ଗଲେ ବଏଲେ ସମସ୍ତଙ୍କୁ ଦେଖବାର୍ ଲାଗି ବି ଇଣ୍ଟରେଷ୍ଟ ଲାଗ୍ସି। ବାକି ମୁଇଁ ଘରେ ଥାଇ ଥାଇ କରି କେତେ ହେଲା, ସେ ବୋରିଂ ଲାଇଫ୍ ଏକା, ସକାଲୁ ଉଠବାରଟା, ରନ୍ଧା ବଢ଼ା କରବାରଟା, ତାପରେ ଫେର୍ ରାତିରେ ରନ୍ଧା ବଢ଼ା କରବାରଟା, ଖାଇବାରଟା, ଶୁଇବାରଟା, ବସ୍ ଏତେ ନ ଆମର୍ ଲାଇଫ୍‌ରେ ଚାଲିଛେ, ଛୁଆ ପିଲା ଜଞ୍ଜାଲ ଥି ଘାଣ୍ଟି ହେଇକରି। ବାକି ଇଟା ମାନେ ଆପଣମାନେ ବି ଦେଖୁନ୍ ଟିକେ, ଭଲ୍ ଯଦି ଲାଗୁଛେ ବେଲେ, ଆଉ ମୁଇଁ ଆଉ କାଣା କହିପାରମି। ଆଉ ଇ ଭିଡ଼ିଓ ବି ପୁରା ଲାଷ୍ଟ ତକ୍ ଏଟା ଭିଡ଼ିଓ ଦେଇ ଦଉଛେଁ, କାଏଁଥିର୍ ଲାଗି କି ଟିକେ ମେମୋରି ବି ରହିଯିବା ଇଶାରଟା, ସେ ଯେନ୍ ଟାଇମ୍‌ରେ ବି ଦେଖବା ବେଲେ ନିକେ ଦେଖିପାରବା, ବୋଇଲେ ତାର୍ ଫ୍ୟୁଚର୍‌ରେ, ସେଥିର୍ ଲାଗି ଲାଷ୍ଟ ତକ୍ ଦେଖି ଦଉଛେଁ। ଆପଣମାନେ ବୋର୍ ହଉଥିବେ, ଯେହେତୁ ମ୍ୟୁଜିକ୍ ନିନ, ମ୍ୟୁଜିକ୍ ଥିଲେ ଭଲ୍ ଲାଗିଥିତା ଏକା। ଆଗେ ବହୁତ ବଢ଼ିଆ ଦେଖୁନ୍ ଡ୍ୟାନ୍ସ କଲେ ସମସ୍ତେ। ବହୁତ ଭଲ୍ ଲାଗଲା। ଆଉ ଆମେ ନିକେ ଦୁଇ ଚାରିଟା ଡ୍ୟାନ୍ସ ଦେଖିଲୁଁ, ଆଉ ପଲେଇ ଆସ୍ଲୁଁ। ରିସା ଯେନ୍ତା ଉଠଲା ନିକେ ବଡ଼ା ହଇରାଣ କଲା, ଇନକେ ସେନକେ ହେଇ ବସଲା ଯେନ୍ତା ନିକେ, ଯେତେବେଲେ ତକ୍ ତ ଶୁଇଥିବା ଟାଇମ୍‌ରେ ତ ଆମର ଭାଷଣରେ ଏକା ଆମର 2 ଘଣ୍ଟା ବିତିଗଲା। ତାପରେ ଏଇଟା ଗୋଟେ ଛୁଆମାନେ ବହୁତ ବଢ଼ିଆ ଡ୍ୟାନ୍ସ କରୁଥିଲେ, ଏଇଟା 3 କ୍ଲାସ୍‌ର ଛୁଆମାନେ। ତାପରେ ନିକେ ଏଇଟା ଇଶା ବି ତାର୍ ଡ୍ୟାନ୍ସ ସରଲାନ, ଏଇଟା ପଲେଇ ଆସ୍ଲାନ, ଏଇଟା ବସଲାନ। ତାପରେ ଇହାଦେ ଆଉ ଗୁଟେ ଦୁଇଟା ଦେଖମା ବୋଲଛେ, ଆଉ ତାର୍ ଯିବାର ମନ୍ ନାଇନ, ବାକି ମୁଇଁ ଯାଉନ ବଏଲି ହେଟା, ଘରକେ ଗଲେ ଫେର୍ ରନ୍ଧା ବଢ଼ା ଅଛେ। ଆଉ 6 ବଜେ ତକ୍ ଦେଖଲୁ, 6 ବଜେ ଫେର୍ ପଲେଇ ଆସ୍ଲୁ। ଆଉ ଏଟା ଦେଖୁନ୍, ଇହାଦେ ସନ୍ଧ୍ୟା ହେଇଗଲାନ, 6 ବାଜିଗଲାନ, ଆଉ ପୁରା କେତେ କେତେ ଭିଡ଼। ଆଉ ଇହାଦେ ବି ଆସି ବସୁଛନ୍, ବେଲେ ନିକେ ଇହାଦେ ଏଇଟା ଆମେ ପଲାମୁନ, ଆଉ ବୋର୍ ଲାଗଲାନ ଦେଖି ଦେଖି କରି ପୁରା। ଆଉ ରିଶାର୍ ଲାଗି ଖାସ୍ କରି ବହୁତ ବିରକ୍ତ କରିଦେଲା ପୁରା। ଆଉ ଇନକେ ସେନକେ ହଉଥାଏ ପୁରା, ଆଉ ଚୌକିରେ ବସୁ ବି ନି ଥାଇନ। ତାପରେ ଭୋକ୍ କରୁଥିବା ବୋଲିକିରି ନିକେ, ତାପରେ କିଛି ଖାନା ପିନା ବି ଧରିକି ନି ଆସି, ଏତେ ହରବର ଥି ଆସ୍ଲୁ ଯେ ତାର୍ ଖାଲି ୱାଟର ବୋଟଲ ଧରିଲି, ଆରୁ ଖାନା ପିନା କିଛି ବି ନି ଆନିନ, ଭୁକେ ବି ହେଇଥିବାନ ବୋଲିକିରି ପଲେଇ ଆସ୍ଲୁ। ଏନେ ଖାନା ପିନା ବି କିଛି ନି ମିଲୁଥାଇ ପୁରା ଆଖେ ପାଖେ, ଖାଲି ଜୁସ୍ ଗୁଟେ ଖାଲି ଥିଲା, ସେ ଯେନ୍ 5 ଟଙ୍କିଆ କି 10 ଟଙ୍କିଆ ଜୁସ୍ ମିଲସି। ତାପରେ ଏଇଟା ଫେର୍ ରାତିରର୍ ଖାନା ପିନା ଦେଖୁନ୍, ସକାଲର୍ ମାଛ୍ ଅଛେ, ଇହାଦେ ଏଟା ଫେର୍ ଚିଙ୍ଗ୍‌ରି ଉପରେ ଏଟା କଲ୍ୟାଣୀ ରାନ୍ଧିଥିଲା, ଆଉ ଭାତ୍ ଦାଏଲ୍ ଥିଲା, ତାପରେ ଆଲୁ ପୁଟଲ୍ ଭଜା ନାନୀ ଏଇଟା ବନେଇଛନ୍। ତାପରେ ଇହାଦେ ଚିଲି ପନିର୍ ବନାମୁ। ତାପରେ ଏଟା ସବୁ ମ୍ୟାରିନେଟ୍ କରା ହେଲାନ, ଆଉ ଚିଲି ପନିର୍ ଖାଲି ବନାବାର୍ ବାକି ଅଛେ। ତ ଇଟା ଥିଲା ଆଜି ଆମର୍ ଡିନର୍। ବହୁତ ଟେଷ୍ଟି ଲାଗୁଥିଲା ପନିର୍, ଆଉ ନିଜେ ଆମେ ଏଇଟା ଘରେ ବନାଲା ପନିର୍ ଏ, ବହୁତ ବଢ଼ିଆ ଲାଗୁଥିଲା। ତ ଦେଖୁନ୍, ଏଇଟା ମୁଇଁ ଚିଲି ପନିର୍ ବନେଇଦେଲିନ, ଆଉ ବହୁତ ଟେଷ୍ଟି ଲାଗୁଥିଲା। ଦେଖିଲେ ତ ଆପଣମାନେ ଜାନି ଏକା ପାରୁଥିବେ। ତ ଏଇଟା ଏକା ଥିଲା ଆମର୍ ଆଜିର ସକାଲୁ ରାତ୍ ତକର୍ ଭିଡ଼ିଓ। କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରବେ। ଭଲ୍ ଲାଗଲେ ଲାଇକ୍ ଟେ କରବେ, ଆଉ ସାଙ୍ଗସାଥି ମାନଙ୍କର ସାଙ୍ଗେ ଟିକେ ଟିକେ ସେୟାର ବି କରିଦଉଥିବେ, ଆଉ ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍ ସବସ୍କ୍ରାଇବ୍ ବି କରିଦେବେ। पता नहीं भाई, लेकिन शाम को प्रोग्राम देखने गए थे तो वहाँ तो 2 घंटे सोई है कुर्सी में। ଏ, ଏ। ଏ। ए, मैं केक ଖାଇଦେବି ସବୁ। सारा केक खा जाऊंगी तेरा। गीले में आके लेटेगी।